ନମସ୍କାର ବନ୍ଧୁଗଣ, ଟେକ୍ ସମ୍ବଲପୁରୀକେ ଆପଣମାନକେ ସ୍ୱାଗତ କରୁଛେଁ ମୁଇଁ ନୀଲ। ଏବର ତକ୍ ଯଦି ଆପଣ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କର ବୋଲେ ସବସ୍କ୍ରାଇବ୍ ବଟନ୍କେ ଦବେଇ କରି ସବସ୍କ୍ରାଇବ୍ କରି ନିଅନ୍, ଆଉ ସାଇଡ଼୍ର ବେଲ୍ ଆଇକନ୍କେ ବି ଟ୍ୟାପ୍ କରିଦିଅନ୍, ଯାହାର ଦ୍ୱାରା ଆପଣ ଆମର ନୂଆ ନୂଆ ଭିଡ଼ିଓ ମାନେ ଆରାମସେ ପାଇପାରିବେ। ଧନ୍ୟବାଦ। ବହୁତ ବାର ଏନ୍ତା ହେସି କି ନୂଆ ନୂଆ ନମ୍ବର ମାନଙ୍କରନୁ କଲ୍ ଆଏସି। ଯଦି ଏନ୍ତା ହେତା କି ସେ ନୂଆ କଲ୍ ଆସୁଥିବା ଟାଇମ୍ରେ ତାର୍ ଫଟୋ କିମ୍ବା ତାର୍ ବିଭିନ୍ନ ଡିଟେଲ୍ସ ଦେଖାଯାତା ବେଲେ କେତେ ମଜା ଲାଗତା, ମାନେ ଆମେ ଜାଣି ପାରତୁ କି କିଏ ଆମକେ କଲ୍ କରୁଛେ। ତ ଆଜି ଆମେ ଏନ୍ତା ଆପ୍ଲିକେସନ୍ ଗୁଟେ ଡିସ୍କସ୍ କର୍ମା, ଯେନ୍ଟା କି ଆପଣମାନକେ ଦେଖେଇଦେବା କିଏ ଆପଣକେ ଫୋନ୍ କରୁଛେ, ତାର୍ ଫଟୋ, ତାର୍ ଡିଟେଲ୍ସ। ତ ଟ୍ରିକ୍କେ ଦେଖନ୍ ଲାଷ୍ଟ ତକ୍, ଆଉ ତାପରେ ଆପଣ ଲାଇକ୍, ସେୟାର ଆଉ କମେଣ୍ଟ ବି କରିଦେବେ। ଆଜି ଆପ୍ଲିକେସନ୍ର ନାଁ ହଉଛେ ଆଇକନ୍, ଯେନ୍ଟା କି ଲିଙ୍କ୍ ଆମେ ଦେଇ ଦେଇଛୁଁ ଡେସ୍କ୍ରିପସନ୍ରେ। ଯେନ୍ ଆପ୍ଲିକେସନ୍କେ ୟୁଜ୍ କଲେ ଆପଣମାନଙ୍କର ଯେତେ ବି କଣ୍ଟାକ୍ଟ ଅଛି, ସେ କଣ୍ଟାକ୍ଟର ଫଟୋଜ୍ ମାନେ ଦେଖାବା। ମାନେ ସେ ନମ୍ବରରେ ଯଦି ଫେସବୁକ୍ କିମ୍ବା ହ୍ୱାଟ୍ସଅପ୍ ଖୋଲା ହେଇଛେ, ମାନେ ସେ ଫେସବୁକ୍ ଆଉ ହ୍ୱାଟ୍ସଅପ୍ରୁ ଫଟୋ କଲେକ୍ଟ କରି କରି ଆପଣକେ ଇ ଆପ୍ଲିକେସନ୍ରେ ଦେଖାବା। ଦେଖିପାରବେ, ମୋର୍ ଯେତେ ବି ଇନ ନମ୍ବର ମାନେ ଅଛେ, ସବକର୍ ଗୁଟେ ଗୁଟେ ଫଟୋ ଅଛେ। ମାନେ ସେମାନେ ଯଦି ହ୍ୱାଟ୍ସଅପ୍ କିମ୍ବା ସୋସିଆଲ୍ ମିଡ଼ିଆରେ ଆକାଉଣ୍ଟ ଅଛେ, ମାନେ ସେନୁ ସେ ଫଟୋ କଲେକ୍ଟ କରି କରି ଆପଣମାନକେ ଦେଖାବା। ମାନେ କଲର୍ ଆଇଡି ଯଦି ଆପଣକେ କିଏ ଗୋଟେ ନୂଆ ଲୋକଟେ ଫୋନ୍ କଲା, ମାନେ ସେ ଯଦି ସୋସିଆଲ୍ ମିଡ଼ିଆରେ ଆକାଉଣ୍ଟଟେ ଖୋଲିଛେ କିମ୍ବା ତାର୍ ଫଟୋ ଦେଇଛେ, ମାନେ ଆପଣ ପାଖେ ସେ ଫଟୋଟା ପହଞ୍ଚିଯିବା। ମାନେ ଆପଣ ଜାଣିପାରବେ କି କିଏ ଫୋନ୍ କରୁଛେ ଆପଣକେ। ଆଉ ଇ ଟ୍ରିକ୍ରେ ଆପଣମାନେ ସୁବିଧା ନେଇ ପାରବେ, ଲୋକମାନଙ୍କୁ ଜାଣିପାରବେ କିଏ କାଣା ଫୋନ୍ କରୁଛେ ଆପଣକେ। ତ ଦେଖିପାରବେ, ମୁଇଁ ଯେତେ ବି ମୋର୍ କଲ୍ ହିଷ୍ଟ୍ରିକେ ଯାଉଛେଁ, ସମସ୍ତଙ୍କର ଫଟୋ ଅଛେ। ଯେନ୍ମାନଙ୍କର ନେଇନା, ତାର୍ ମାନେ ଜାନବେ ଯେ ସେମାନଙ୍କର ସୋସିଆଲ୍ ମିଡ଼ିଆରେ ଆକାଉଣ୍ଟ ଏଖା ନେଇନା। ଧନ୍ୟବାଦ। ଭିଡ଼ିଓକେ ଲାଇକ୍ କରନ୍, ସେୟାର କରନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍।